କିଶୋରୀ ମିଟିଂ କରବାର ଉଦ୍ଦେଶ୍ୟ ହଉଛେ ତିନଟା। ଗୁଟେ ହେଲା ଯେ ନିକେ କିଶୋରୀ ମାନକର କୁପୋଷଣକେ ଦୂର କରବାର ଲାଗି, ଗୁଟେ ହେଲା ଯେ ନିକେ ରକ୍ତହୀନତାକେ ଦୂର କରବାର ଲାଗି, ଆଉ ଗୁଟେ ହେଲା ପରିଷ୍କାର ପରିଚ୍ଛନ୍ନତା ରଖବାର ଲାଗି। ତ କୁପୋଷଣ ଦେଖ, ଆମେ ଯଦି ଭଲ୍ ଖାଦ୍ୟ ଖାଏମୁ ବେଲେ ଆମକେ କୁପୋଷଣ ନି ହୁଏ। ଆଜି ଆମେ କିଶୋରୀ ଅଛୁଁ, ଆମକେ କୁପୋଷଣ ନି ହୁଏ। କୁପୋଷଣ ଯଦି ହେଲା, ଆମକେ ଯଦି କୁପୋଷଣ ହେଲା, ରକ୍ତହୀନତା ହେବା। ରକ୍ତହୀନତା ହେନୁ କିଶୋରୀ ଟାଇମରେ ବେଲେ ଆମେ ଗୁଟେ ଗର୍ଭବତୀ ହେମୁ ଯଦି କାଲକେ ନିକେ, ସେ ରକ୍ତହୀନତାର ପ୍ରଭାବ ଗୁଟେ ଛୁଆ ଉପରେ ପଡ଼ବା। ରକ୍ତହୀନତାରୁ କମ ଓଜନର ଶିଶୁ ଜନ୍ମ ହେସି, କମ ଓଜନର ଶିଶୁକେ ବେଲେ ଅପପୁଷ୍ଟିର ଶିକାର ହେସି, ତାର ମାନସିକ, ବୌଦ୍ଧିକ, ଶାରୀରିକ ବିକାଶ ହେଇ ନି ପାରେ। ତ ସେଥିର୍ ଲାଗି ନିକେ ଆମେ ତମକେ ଆଜିର୍ ନୁ ସଚେତନ କରମୁ ଯେ ତମେ ସେ ହିସାବରେ ସଚେତନ ହେବ, ପୋଷଣଯୁକ୍ତ ଖାଦ୍ୟ ଖାଇବ, ଆଇରନ ବଟିକା ଖାଇବ, ଆରୁ ସବୁବେଲେ ପରିଷ୍କାର ପରିଚ୍ଛନ୍ନତା ଯଦି ରହବ ବେଲେ ଆଗକେ ତମେ ଗୁଟେ ସୁସ୍ଥ ମା ହେଇପାରବ। ତ ଆମର ଲକ୍ଷ୍ୟ ହଉଛେ, ଯେନ୍ଟା କି ଆମର ସରକାରର ଲକ୍ଷ୍ୟ ହଉଛେ ଯେ ଗୁଟେ କିଶୋରୀକେ ଯଦି ଆମେ କିଶୋରୀ ବୟସରୁ ଯଦି, ଝିଅ ଟାଇମରୁ ଯଦି ଆମେ ସୁସ୍ଥ ରଖିପାରମା, ବେଲେ ସେ ଭବିଷ୍ୟତରେ ଗୁଟେ ସୁସ୍ଥ ମା ହେଇପାରବେ। ଯେନ୍ ଆମର ମା ମାନେ ରକ୍ତହୀନତାରୁ ମରୁଛନ୍, ସେଟା ବନ୍ଦ ହେଇପାରବା। ତ ସେଥିର୍ ଲାଗି ନିକେ କିଶୋରୀ ମାନକର ରକ୍ତହୀନତା ଦୂର କରବାରଟା ମୁଖ୍ୟ କାମ ଏ। ତ ଏଥିର୍ ଲାଗି ନିକେ ଆମର ଶନିବାରକେ ଶନିବାର ଆଇରନ ବଟିକା ଦିଆ ହେସି, ସ୍କୁଲରେ ବି ଦିଆ ହେସି, ଆମର ଅଙ୍ଗନବାଡି ସେଣ୍ଟରରେ ବି ଦିଆ ହେସି। ତାର ସାଙ୍ଗେ ମାସେ ଆନିଛେ। ନେବ କେଁ? ହଏ, ଆନ, ଇଛନ୍ ଦେମୁ। ଶନିବାରକେ ଶନିବାର। ଆନ, କାଲି ତ ଶନିବାର, ଆଜ୍ ଦିନୁ ରହବା। ହଏ, ହଏ। ଆର୍ ମିଟିଂର ଉଦ୍ଦେଶ୍ୟ ବନ୍ଦ କରମା।